ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ସ୍ୱାଗତ କରୁଛେଁ ଆପଣମାନଙ୍କୁ ଆଜିର ଆମର ଗୁଟେ ଛୋଟିଆ ଭିଡିଓକେ। ଆମେ ଆଜି ବନାମା ଆରିସା ପିଠା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ଭିଡିଓ, କେନ୍ତା କରି ବନାମା ଯେ। ଆପଣମାନେ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁଥାଉନ୍। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରୁଥାଉନ୍। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ପୁରା ଫ୍ରି ଏ, ପଇସା ନାଇଁ ଲାଗେ। ଆପଣମାନେ ଖାଲି କରି ଚାଲୁନ୍। ଷ୍ଟାର୍ଟ କର୍ମା ଚାଲୁନ୍ ଭିଡିଓ। ଏଟା ଅରୁଆ ଚାଉଲ୍ ଏ, ଅରୁଆ ଚାଉଲ୍କେ ବୁତରେଇ ନେଇକରି ଛାନି ନେଲୁଁ। ଆମକୁ ଏଟା ଜଲ୍ଦି ଦରକାର ଅଛି ତ ସେଥିର୍ଲାଗି ଜହ ଟାଇମ୍ ଆମେ ନାଇଁ ବୁତରେଇ। ଆପଣମାନେ ଚାହେବେ ତ 12-15 ଘଣ୍ଟା ବି ବୁତରେଇ ପାରବେ। ତ ଏଇଟା ସବୁ ପାଏନ୍ ନିଜରି ଗଲାନ ଇନ। ଏଇଟା ଗୁଟେ କପଡ଼ାଟେ ପକେଇଛେଁ। ଆଇନ ଏଇଟା ଟିକେ ଶୁଖେଇ ଦେମି। ଖରାକେ କେବେ ବି ଶୁଖେଇ ନାଇଁ ନେବେ, ଖାଲି ଟିକେ ଟିକେ ଏନ୍ତା ପାଏନ୍ ମରବା ହେନ୍ତା କରବେ। ଖରାଥି ଶୁଖାଲେ ଅଡ଼ସା ପିଠା ପୁରା ଭାଙ୍ଗିଯିବା। ଫ୍ରେଣ୍ଡସ୍ ମାନେ ଦେଖୁନ୍, ପୁରା 5 ମିନିଟ୍ ହେଇଗଲା, ଚାଉଲ୍ ବି କିଛି କିଛି ଶୁଖଲା ଲେଖା ହେଇଗଲା। ଦେଖୁନ୍, ଆପଣମାନେ ଏନ୍ତା କରି ଦେଖବେ, ଗୁଣ୍ଡ ହେଲା ଭଲିଆ ହେବା ଯେନ୍ତା ଜାନବେ ଯେ ଇଟା ହେଲା ବୋଲି। ଦେଖିପାରୁଥିବେ କେନ୍ତା ହଉଛେ। ଇହାଦେ ମୁଇଁ ଇଟାକେ ସବୁକେ ଉଁଡ଼େଇ ଦେମି। ମାନେ ଇଟା ମୁଇଁ ପିସେଇ ଦେଲିନ। ଦେଖୁନ୍, ପୁରା ବହୁତ ବଢ଼ିଆ ହେଇଗଲା। ଫ୍ରେଣ୍ଡସ୍ ମାନେ ଦେଖୁନ୍, ଇଟା ସବୁ ଚାଉଲ୍ ପିସାଲି, ଇଟା ଏତ୍କି ହେଲା। ତାପରେ ଇଟା ମୁଇଁ ଚୁନା ଛନକାରେ ଟିକେ ଛାନି ନଉଛେଁ। ଆଉ ଇଟା ସୁଜି ସୁଜି ଭୁଲାଟା ଅର୍ଗଲି ଯାଉଛେ, ମାନେ ପୁରା ଗୁଣ୍ଡ ନାହିଁ ହେଟା। ଦେଖୁଥାଉନ୍, ଇଟା କରି ଦେସି, ଦେଖବେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଇଲାଚି, ପାନ୍ ମୁହରି ଅଛେ, ଇଟା ଟିକେ ଦେଇନେମା। ଆଉ ଇଟା ଧଲା ରାଇସ୍ ଦେଇଦେଲି ନ ମୁଇଁ। ପାନ୍ ମୁହରିକେ ଚୁରି କରି ଦେଇନେଇଛେଁ। ଇଟା ଗୁର୍ ପାଗ୍ ହଉଛେ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ଗୁର୍ ହେଇଗଲା, ତାର୍ ଉପରେ ଆମେ ଚୁନାକେ ଦଉଛୁଁ। ଇଟା ମୋର୍ ମା ଆର୍ ବାପା ଘରେ ଇଟା ଘାଟି ଲାଗଲେ ଲାଷ୍ଟକେ ଇଟା। ତେଲ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ତେଲ୍ ହାତେ ଲଗେଇ କରି ମୁଇଁ ତାପରେ ସେଟା ଆନି କରି ସେ ଚାଉଲ୍କେ ଘାଟିଥିଲୁ, ଏଟା ଗୋଲ୍ ଗୋଲ୍ କରିକି ଥୁଇ ଦଉଛେଁ। ତାପରେ ସେଟା ହେଇଯିବା, ହେନ୍ତା କରି ଥୁଇଦେମି। ଦେଖୁନ୍ ଫ୍ରେଣ୍ଡସ୍, ଇଟା ମା ଆଉ ମୁଇଁ ପୁରା ଅଟା ଚିଟକିଲା ଭଳିଆ ଗୁଲୁ କରୁଛୁଁ। ଇଟା ଇନୁ ଆନି ଆନି ଗରମ ଅଛେ, ହେଟା ଫେର୍ ବି ଆନୁଛୁଁ ହେନୁ ଆଉ କରୁଛୁଁ। ଆଉ ଇନ ମୁଇଁ ପେପରରେ ରାଇସ୍ ଟିକେ ଦେଇଛେଁ, ହେଟା ବୁଥି ବୁଥି ଥୁଇ ଦଉଛେଁ। ଦେଖ ଫ୍ରେଣ୍ଡସ୍ ମାନେ, କେତେ ସୁନ୍ଦର ଲାଗୁଛେ ଦେଖ। ଦେଖ, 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 ଦେଖ। ଦେଖ ବୋଲେ ଅଟକୁଛି କାଁ ଫେନ୍, ଚୁନା ମୁଠି ମାରିଦି। ଲଟକି ଯାଉଛି। ଲଟକି। କାଣା ଆନବେ? ଦେଖୁନ୍ ଫ୍ରେଣ୍ଡସ୍, କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ଅର୍ସା। ଇଟା ମୋର୍ ମା ଘରେ ନଉଛନ୍, ଇଟା ତେଲରେ ପକଉଛନ୍। ଫ୍ରେଣ୍ଡସ୍, ଇଟା ହଉଛେ ଅର୍ସା। ହେଇଗଲା। ମମି ଘରେ ବନଉଛନ୍ ଇଟା। ସରିଗଲା। ଆମର୍ ବ୍ୟକ୍ତିକେ ଦେଖ, ଚିଟକୁଛନ୍। ହେ ଗୁଟେ ବନାବେ। ଦେଖୁନ୍ ଫ୍ରେଣ୍ଡସ୍। ଓ, ହେଇଗଲା, ହେଇଗଲା ଅର୍ସା ପିଠା। ଜଲଦି ଜଲଦି ଆସ, ଖାଏମା। ଫାଇନାଲି ଫ୍ରେଣ୍ଡସ୍ ମାନେ, ଅର୍ସା ପିଠା ରେଡି ହେଇଗଲା। ଦେଖୁନ୍, ଖାଉଛନ୍, କେନ୍ତା ଲାଗୁଛେ ଟିକେ କହ। ବହୁତ ଟେଷ୍ଟ। ଫାଇନାଲି ଆମେ ବି ଟେଷ୍ଟ କର୍ମା, କେନ୍ତା ଲାଗୁଛେ କହେମା ଆପଣମାନଙ୍କୁ, ଖାଇକରି ଦେଖୁଛେଁ। ବହୁତ ବଢ଼ିଆ ଲାଗୁଛେ ଅର୍ସା ପିଠା। ପୁରା ଏକ ନମ୍ବର ଲାଗୁଛେ। ଆପଣମାନେ ବି ଏନ୍ତିକରି ବନେଇକରି ଖାଉନ୍, ବହୁତ ମଜା ଲାଗ୍ବା। ଯଦି ଆପଣଙ୍କୁ ଆମର ଅର୍ସା ପିଠା ଭିଡିଓ ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଅର୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କହ। ଆମର୍ ଅର୍ସା ପିଠାର ଭିଡିଓ ଏତ୍କିରେ ସରିଗଲା ଆଜି।